ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆମର ଚ୍ୟାନେଲ ଝୁମି ସୁମି ବ୍ଲଗ୍‌କେ ଆପଣମାନଙ୍କର ବହୁତ ସାରା ସ୍ୱାଗତ। ଆରୁ କିନି ଏହେ ଦାଇଲ ଟିକେ ଆର୍ ଭାତ ଟିକେ ଖାଲି ବସେଇ ଦେଇଛେଁ। ଆର୍ ଯେନ୍ ଗରମ ଲାଗୁଛେ ତ ନି କହନ, ପବନ ଟିକେ ବି ନି ଆସବା। ଆରୁ କିନି ଶାଗ୍ ଟିକେ ଘିନିଛେଁ, ଆରୁ କାଣା କି ଇଟା ଖଡ଼ା ଟିକେ ଘିନିଛେଁ। ବଏଲେ କାଣା କାଣା ରାନ୍ଧମି ଯେ ନି ଭାବବାର୍, ତ ଶାଗଟା ତ ରାନ୍ଧମି, ଭାତ ଦାଇଲ ହେଇଗଲାନ। ଆର୍ ଫେର୍ କାଣା କରମି ଯେ କିଏ ଜାନୁ। ବାକି ଛନ୍ଦାକେ ସାମାନ ଟିକେ ଆନିଦେବୁ ବୋଲଛେ, ପନିପରିବା ନି ନ କିନି, ସରିଯାଇଛେ। ବଏଲେ ପାତଲଘଣ୍ଟା ଗୁଣ୍ଟି ବି ସବୁ ସରିଯାଇଛେ, ବଏଲେ ଆନିଦେବୁ ବୋଲିଛେ। ସେ ଆନିଦେବା କେନ୍ତି କିଏ ଜାନୁ। ଦୁକାନ ଗଲାନ ହରବରେ ହରବରେ କିନି ପଲେଇ ଯାଏସି ଦୁକାନକେ, ବଏଲେ କିଛି ନି ଆନିଦି। ଆର୍ ମୁଇଁ ସନ୍ଧ୍ୟାରେ ଯେ ଯାଉଥିଲି ବଏଲେ 3-4 ଦିନ ହେଲାନ ଆର୍ ନି ଯିବାର୍ ଏକା, ଟୋଟାଲି ବି ନି ଯିବାର୍। ଯେନ୍ ଗରମ ଲାଗୁଛେ, କାଣା ଯିମି ବୋଲବି କୁହା। ଆର୍ ଭଲ୍ ନି ଲାଗ୍ବା। ଆର୍ ଟିଫିନ ପତର ବି କିଛି ନି କରି। କାଣା ଟିକେ ଘିନି ଆନିଦେବୁ ବୋଲଛେ ତ, କେନ୍ତା କେନ୍ତା କରବା ଯେ କିଏ ଜାନୁ, ଘିନି ଆନିଦେବା କେନ୍ତି କହି ନି ପାରେ। ନେଲେ ଗୁରସ୍ ମୁଢ଼ି ଅଛେ, ବାପାକେ ଦେଇଦେମି। ଆର୍ ଛୁଆମାନେ କାଣା କାଣା ଖାଇଦେବେ ନ। ଆର୍ ହେନ୍ତେ କିରି କେନ୍ ଅଟା ଚକେଲ, ଅଟା ବରା ବୁରି କାଣା ଯଦି ବନେଇଦେମି ବେଲେ କିନି, ସେଥିରୁ ଦୁଇ ଜଣ ନି ଖାଏବାର୍, ଦୁଇ ଜଣ ଖାଉଛନ୍ ବେଲା ବେଲେ କିନି। ଇ ଖରାରେ ତାରପରେ ବିଦବିତା ଲାଗିଯାଉଛେ। ଆର୍ ଏନ୍ତା ଟେନସନ୍ ମାନେ ଛୁଆମାନେ ଦଉଛନ୍ ଯେ ନି କହୁନ। ବଡ଼ଟା ତ ହେତେ ନି ଦିଏ, ସେ ନି ପଛେ ଖାଏ, ଲେମୁ ଲୁମା ଧରିକି ଖାଇଦେବା। ଆର୍ ସାନଟା ବେଲେ ଏତେ ବାଛି ଖାଏସି, ଏତେ ବାଛି ଖାଏସି ଯେ ନି କହୁନ। ଆର୍ ଇ ଯେନ୍ ଚେଁ ଶାଗ୍ ଆଜି ଘିନିଛେଁ କିନି, ସେ ଚେଁ ଶାଗ୍ ବି, ସେ ଚେଁ ଶାଗ୍ ନରତା ଶାଗ୍ କାଏ ଶାଗ୍ ଆପଣମାନେ ବଲସନ୍ ଯେ କହି ନି ପାରେ, ବାକି ଆପଣମାନଙ୍କର ସାଙ୍ଗେ ସେୟାର କରମି। ସେଟା ବି ଘିନିଛେଁ, ସେ ନି ଖାଏ। ଖଡ଼ା ଆଲୁ ମାଖନ୍ କରିକି ରାନ୍ଧବେ ବେଲେ ସେଟା ବି ନି ଖାଏ। ଏବେ ଦହିକେ ବି ଆନମି ବଏଲାନ। ବହୁତ ବିଦବିତା କରିଦେସି। ମେନ୍ କରି ଗୁଟେ ଅଛେ, ବହୁତ ବିଦବିତା କରିଦେସି। ଆର୍ ଗୁଟେ ଯେନ୍ଟା ଅଛେ କି ନି, ଖାଏଲେ କେତେ, ନି ଖାଏଲେ କେତେ, ହେନ୍ତା ଟେନସନ୍ ମାନେ ନେସି। ଆର୍ ତାହାକେ ଖାଲି ଭଲ୍ ଲାଗ୍ସି ମିଲ୍ ମେକର୍। କାଲି ଦୁଇ ପ୍ୟାକେଟ୍ ଘିନି ଆନଲା, ସାଧା ବସିକିରି ଖାଇଦେଲା। ଭାଜି ଦେଲା ନିଜେ ଏକା। ଆରୁ ବସିକିରି ପଛେ ଖାଇଦେଲା ସେ ହେନ୍ତାଟା। ଆର୍ କେନ୍ ତରକାରୀ ପତରକେ ବହୁତ ବହନା ବାହନୁଥିସି। ନି ହେଲେ ଦହି ଦୁହା ସବୁ ଅଛେ। ଠିକ୍ ଅଛେ, ଆପଣମାନେ ଭିଡିଓ କଣ୍ଟିନ୍ୟୁ କରୁନ୍, ମୁଇଁ କାଣା କାଣା କରମି, ଆପଣମାନଙ୍କ ସାଙ୍ଗେ ସେୟାର କରମି। ମୁଡ୍ ଟିକେ ବି ଛଡ଼େଇଛେ, ମୁଇଁ ତେଲ୍ ଟିକେ ନି ମାଖବାର୍ ତେଲ୍ ଏଟା ବଏଲେ କିନି। ଆର୍ ତେଲ୍ ମାଖି ଦେଇକିରି ବାଲ୍ ଛାଡ଼ିଦେଲା ବେଲକି ପୁରା ଦିହି ମୁଣ୍ଡ ଜଲି ଯାଉଛେ, ହେଥିଲାଗି ଏକା ତେଲ୍ ନି ମାଖବାର୍। ଦେଖୁନ୍ କେନ୍ତା ହେଇଛେ ପଛେ। ଆରୁ ଆଜି ନି ମାଖେନ, କାଲକି ମାଖିଦେମି। ଆରୁ କେନ୍ତା କରମି କାଣା ଯେ କୁହା, କିଏ ଜାନୁ। ବାଲ୍ ତ ଛାଡ଼ିଦେଲେ ମତେ କେନ୍ତା କେନ୍ତା ପୁରା ବାଇରୀ ମାନକର୍ ଲେଖାନ୍ ଲାଗିଯାଉଛେ। ଆର୍ ତେଲ୍ ମାଖବାର୍ ଲାଗି ବିଦବିତା ଲାଗିଯାଉଛେ। ଆର୍ ବାଲ୍ ତ ଗୁଟେ ଦିହେ ପଡ଼ିଗଲେ କେନ୍ତା ଲାଗିଯାଉଛେ, ମୁଇଁ ମୁଡ୍ ବି କୁଣେଇ ନି ହେବାର୍, 2 ଦିନ ହେଲାନ ମୁଡ୍ କୁଣେଇ ଏକା ନି ହେବାର୍। ଏନ୍ତା କରି କରିକିନି କ୍ଲଚର୍ ଗୁଟେ ମାରି ଦେଇଥିସି। ବାଲ୍ ଛାଡ଼ବାର୍ ଲାଗି ମତେ ଡର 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 ଲାଗିଯାଉଛେ। ଆରୁ କାଣା କାଣା କରୁଛେଁ, ଆପଣମାନଙ୍କ ସାଙ୍ଗେ ସବୁ ସେୟାର କରମି, ଆପଣମାନେ ଭିଡିଓରେ କଣ୍ଟିନ୍ୟୁ କରୁନ୍। ଠିକ୍ ଅଛେ, ଚାଲୁନ୍। ଗ୍ୟାସ୍‌କେ ପୁଛି ପୁଛା ଦେଇକିରି ଏଇଟା ବସେଇଦେଲି ନ ଦାଏଲ୍। ବସିଗଲାନ ଭାତ୍, ଦେଖୁନ୍, ଟିକେ ସ୍ଲୋ କରିଦେଛେଁ ତାହାକେ, ବହୁତଟେ ଫୁଟି ଯାଉଛେ କିନି। ଏଇଟା ଯେନ୍ କାଟିଥିଲି ଆମ୍‌କେ କିନି, କେନ୍ତା ଅଛି ଟିକେ ଛତନାଲା ଲେଖେନ୍ ହେଇଛେ ବେଲେ ମୁଇଁ ସେଟାକେ ଫେର୍ ଗୁଟେ ଗୁଟେ କରି କରି ଶୁଖେଇ ଦେଇଛେଁ। ଏତ୍କି ଦିନ ତ ଗଲା, ଫେର୍ କାଲି ବିକି ଆନିଥିଲା ଯେ, ଆଗ ଘିନିଥିଲେ ଯେ କିନି ପୁରା ଟାଙ୍କୁ ହଉଥିଲା ଯେ କାଟି ନି ହଉତେ। ଆର୍ କାଲି ଜେଡ଼େ ଜେଡ଼େ ଆମ୍ ଆନିଥିଲା, କାଲି କି ପରଦିନ ଯେ, କିନି ପୁରା ବଢ଼ିଆ ସେ କାଟି ହେଇଗଲା। ମୁଇଁ ଛୋଟ୍ ଛୋଟ୍ ପିସ୍ କରିଦେଇଛେଁ ଆର୍ ଖରାରେ ଶୁଖେଇ ଦେଇଛେଁ। ଆର୍ ଆଜି ପାଗି ଦେମି ଚିନି ଚୁନା ଦେଇକିରି। ଏଟା ଖଡ଼ା ପେଣେଇ ଘିନିଛେଁ। ଏଟା ତ ଟିକେ ପାଞ୍ଚୁ ଲାଗ୍ସି ବେନ୍ ଯେ, ନାଇଁ ଏକା ବେଲେ ଏଟା ଅଲଗାଟାକୁ ମା ଦେଖି ଦେଖ ବେଲେ ଆର୍ ଦେଇ ଦେଇଛନ୍। ଆର୍ ଦେଖୁନ୍, ଏଟାକେ ଆପଣମାନେ କାଁ ଶାଗ୍ ବୋଲସନ୍ ଯେ ମୁଇଁ କହି ନି ପାରେ। ଆମେ ତ ଲଲତା ଶାଗ୍ ଆରୁ କାଣା କି ଚେଁ ଶାଗ୍ ବୋଲିକିରି ଜାନିଛୁଁ। ବାକି ଆର୍ କିଏ କେନ୍ ଶାଗ୍ ଜାନିଛନ୍ ଯେ କହି ନି ପାରେ। ଦେଖୁନ୍, ଲଟା ଗୁଟେ ଗୁଟେ ଅଛେ। ତାହାକେ ମୁଇଁ ଗୁଟେ ଗୁଟେ କରି ଭଲ୍ ଭାବେ ବାଛି ଦେସି। ଆରୁ ପାତଲଘଣ୍ଟା ବି ନିନ କିନି, ଆନିଦେବା ବେଲେ ତାରପରେ ଯେ ରନ୍ଧା ବଢ଼ା କରମି କିନି, ଅଟକିଛେଁ ହେଥିର୍ ଲାଗି। ଆର୍ ପାତଲଘଣ୍ଟା କେଜି 50 ଟଙ୍କା ହେଇଗଲାନ, ବାକି ରଖିଦେଲେ କିନି ଗୁଲଗୁଲେଇକିରି କେନ୍ତା ଖରାପ ହେଇଯାଉଛେ। ଫ୍ରିଜରେ ଭରିଦେଲେ ବି କେଜେ ଆନବେ ବେଲେ ପାଏ ଯାକ ଫିକବାକେ ପଡୁଛେ। ହେଥିଲାଗି ମୁଇଁ ଟିକେ ଟିକେ ଆନିଦେବୁ ବସେଁ, ସେ ମତେ ରିସ୍ମି ହେଇଯାଏସି। ଆର୍ ଧରିକିରି, ବେଗ୍ ଧରିକିରି ପଲେଇ ଆଇବା। ଆରୁ ବେଗ୍‌ଟା ଧରେଇ ଦେବା, ଆରୁ କିନି ସେମାନଙ୍କୁ ପନିପରିବା ଏଥିରେ ଭରି ଦିଅ ବୋଲବା, ସେମାନଙ୍କର କାଏଁ ଯାଉଛେ, ଯେନ୍ତାଟା ପାରବେ ସେନ୍ତାଟା ଭରି ଦେବେ। ଧରସି ଆର୍ ପଲେଇ ଆଏସି। ବହୁତ ଖରାପ ଜିନିଷ୍ ଆନସି। ଆରୁ କିନି ବୁଲି ବୁଲି କରି ନି ଘିନେ, ଯାହା ହେଇଗଲେ ବି ସେ ବୁଲି ବୁଲି କରି ନି ଘିନେ। ଆର୍ ଇ ଖରାରେ ବୋଲିକିରି ନି କହବାର୍, ଇ ଖରାରେ ତ ଯେ ହଉ ବିତ୍ ବିତା ହେଇଯିବା, ମୁଇଁ ସେଟା ନିସେ। ବାକି ସାଧା ଦିନେ ବି କିନି ଯେନ୍ ଗୁଟେ ଦୁକାନକେ ହଉ ଯିବା, ସେନୁ ଏକା 300-400 ଟଙ୍କା ଯାହା ପାରବା ଧରିକରି ପଲେଇ ଆଏବା। ଆର୍ ସେଥିରେ କେନ୍ଟା ଭଲଟା ପାଏବେ ବୋଇଲେ କେନ୍ଟା ଖରାପଟା ପାଏବେ, ଏନ୍ତା କରି ବିତ୍ ବିତା କରିଦେସି। ଆର୍ ଯଦି ଜହ କହିଦେଲା କିନି ନିଜେ ଆନିଯିବ ବଲସି ଯେନ୍ତା, ମୁଇଁ ଡରି ମରସି। ଆର୍ କାଁ ହେସି, ସନ୍ଧ୍ୟାରେ ମୁଇଁ ଚାଲିଗଲେ କିନି ବହୁତ, ଅଧିକାଂଶ ଟାଇମ୍ ମୁଇଁ ପନିପରିବା ଧରିକରି ପଲେଇ ଆଏସି। ଆମେ ଯେନ୍ ବାହାର ଆଡ଼କେ ଚାଲିଯିମା, ଯୋଉଁ ଇଆଡ଼କେ ଚାଲିଯାଉଁ ବଲସି। ଆରୁ ମୁଇଁ ଯାଇକରି ଧରିକରି ପଲେଇ ଆଏସି, ଯେନ୍ ଦିନ ଯାଇ ନି ପାରେ। ଆର୍ ଖରା ଲାଗି ଇଟା ମୁଇଁ 4-5 ଦିନ ହେଲାନ ଘରୁ ଏକା ନି ବାହାରବାର୍ ନ। ଆର୍ ସେ BP ଟିକେ ଅଛେ ବୋଲିକି ଆର୍ ଟିକେ ହାଇ ହେଇଯିବା ବଲସି, ଆର୍ ମୁଇଁ ଡରି ମରସି, ଆର୍ ନି ବାହାରେ ଘରୁ ମୋଟେ ବି। ମୁଇଁ ସବୁ ଶାଗ୍ ବାଛି ଦେସି, ଆପଣମାନଙ୍କର ସାଙ୍ଗେ ଫେର୍ ଦେଖଉଛେ କେନ୍ତା କରି ରାନ୍ଧମି ଯେ। ଦାଏଲ୍ ଏଇଟା ଫେର୍ ଗୁଟେ ସିଟି ମାରିଛେ ମୁଇଁ। ଗ୍ୟାସ୍ କିନି କଭରରେ ବନ୍ଦ ହେଇଯାଇଥିଲା, ବେଲେ ଗ୍ୟାସ୍ ବନ୍ଦ ହେଇଥିଲା ଯେନ୍ତା, ଫେର୍ ମୁଇଁ ଏନ୍ତା ଜଲେଇ ଦେଇକରି ଆଇଲି, ଏନ୍ତା ଫେର୍ ସିଟି ମାରିଛେ। ମୁଇଁ କେନ୍ତା ଦାଏଲ୍ ସିଟି ନି ମାରବାରେ ବୋଲୁଥିଲି। ଆର୍ ଏଇଟା ପନିପରିବା ଆନିଦେଲା ଦେଖୁନ୍, କଲା ବାଇଗନ୍ ଦୁରା, ଆରୁ ପୁଟଲ୍, ଉଇଲ୍, ପାତଲଘଣ୍ଟା। ପାତଲଘଣ୍ଟା ଟୋଟାଲି ବି ନି ଥାଇ କିନି, ମୁଇଁ ହେଥିର୍ ଲାଗି ଏକା ଆନିଦେବୁ ବୋଇଲି। ଆର୍ ଟିଫିନ୍ ଟିକେ ବାପା ନି ଖାଇବାର୍ ତେ, ଏଇଟା ଆନିଦେଲା ବେଲେ ଏଛେନ୍ ମୁଢ଼ି ଦୁରା ଖାଇବେ, ନାଇହେଲେ ଗୁରସ୍ ମୁଢ଼ି ଦେମି ବୋଲୁଥିଲି। ଆର୍ ଠିକ୍ ଆନିଦେଲା ଏଇଟା ପନିପରିବା। ଖରା ଲାଗି ନି ପାତଲଘଣ୍ଟା ମାନେ ତ ଗୁଲଗୁଲେଇ ଯାଉଛି, କାଁ କରବେ ହେଲେ, ଦେଖୁନ୍ କେନ୍ତା ହେଇଯାଇଛେ। ଆରୁ ସେମାନେ ବି ବିଚାରେ ରଖି ଦଉଛନ୍, କେତେ ପରିଶ୍ରମ କରିକରି ଆନୁଛନ୍, ପଇସା ଟିକେ କରୁଛନ୍, ଏତେ ଖରାରେ ତରାରେ ବସିଛନ୍। ଆରୁ କିନି ଗାଏ ଦାମୁଡ଼କେ ଖୁଏଇ ଦଉଛନ୍, ଏତେ ଖରାପ ଲାଗ୍ସି ନି କହନ। ବାକି ଗୁଟେ ବି ବାଇଗନ୍ ଭଲଟା ଆନିଛେ, ସବୁ କଣା କଣାଟା ଆନିଛେ। ଆର୍ ମୁଇଁ ଯଦି ବାହାନିମି ବେଲେ ବୋଲବା, ମତେ ବହୁତ କଥା କହେସି ଯଦି ବାହାନିମି ବେଲେ। ଥାଉ ଯେନ୍ତା ହଉ, ଆର୍ କାଁ କର୍ମା। ଗରମ ବୋଲି ହେଲେ ଗରମ ଲାଗୁଛେ ଯେ କେଁ, ପନିପରିବା ହେଲେ ଭଲ୍ ହେବା। ଯେନ୍ ଗରମ ଲାଗୁଛେ ତ ନି କହନ, ବାପରେ। ଆର୍ ପନିପରିବା ହେଲେ କାଣା ଏଇଟା ଏଥିରେ ଭଲ୍ ହେଇକରି ରହେବା। କିଛି ନି ଖାଇକରି ପଲାସି। ସେନେ ବି ଖାଇ ନି ପାରେ, ସେ ଦୁକାନର ପିଲା ନି ଆସି ବୋଲି ଯାଇସି। ଦାଇଲ୍ ହେଇଗଲାନ ବଲିକରି ପରସି ଦେଲି ବେଲକେ ଦେଖଲି ଯେ ଦାଇଲ୍ ନି ହେବାର୍ ତାଲ୍, ଫେର୍ ତାହାକେ ନେଇକରି ବସେଇ ଦେଇଛେଁ। ଇଟା ବସଲା ବେଲେ ଏକା ସବୁ କାଟିଦେସି ବୋଇଲି। ଦେଖୁନ୍, ପାତଲଘଣ୍ଟା କାଟିଦେଲି, ଉଇଲ୍ କାଟିଦେଲି, ଆରୁ କିନି ଶାଗ୍‌କେ ଧୁଇ ଧୁଆ ଦେଇକି ରଖିଦେଇଛେଁ। ତାରପରେ ଏକା ଶାଗ୍ ରାନ୍ଧିଦେମି ନ। ଆର୍ ତେତେଲ୍ ଦୁଇ କୋଲ୍ ବି ବତରେଇ ଦେଇଛେଁ। ଦେଖୁନ୍, ଯେତେ ବି ଦେଲେ ପାତଲଘଣ୍ଟା କିନି ତେତେଲ୍ ଟିକେ ଦେଲେ ଭଲ୍ ଲାଗ୍ସି ତାର୍ ଗୁଟେ। ସେ ଶାଗ୍‌ରେ ବୋଲୁନ୍ ତ ଆମର୍ ରନ୍ଧା ହେନ୍ତା। ବାକି କିଏ ପସନ୍ଦ କରସନ୍, କିଏ ପସନ୍ଦ ନି କରନ୍। ଅଧା ଲୋକ୍ ଜହ ଖଟା ନି ବୁଝନ୍ କିନି, ସେଥିର୍ଲାଗି ବୋଲିକରି ଖାଲି ପାତଲଘଣ୍ଟାରେ ରାନ୍ଧି ଦେସନ୍। ଆରୁ ବାପା ବହୁତ ବଢ଼ିଆ କରି ଖାଏସନ୍, ଏଟା ଖଟା ଟିକେ ଦେଇଦେଲେ କିନି ଖାଏସନ୍। ତାପରେ ଦେଇଦେମି ସବୁ ଉଇଲ୍‌କି। କାଁ ହେଲା ଯେ ମୋର୍ ତଣ୍ଟି ଟିକେ ଟିକେ ଖେର୍ ଖେରଉଛେ ଯେ, ଏସିଡ୍‌ରୁ ଖେର୍ ଖେରଉଛେ କି ଥଣ୍ଡା ଥଣ୍ଡି ହେଇଗଲା, ମୁଇଁ ଜାନି ନି ପାରବାର୍। ଆର୍ ପେଟ୍ ଗରମ ନି ହେଲେ ଏନ୍ତା ମାସେ ଥଣ୍ଡା ହେବା ନା, ପେଟ୍ ଗରମ ହେଇଯାଉଛି କେଁ ହେଲେ। ଦେଖୁନ୍, ଉଇଲ୍ ହେଇଗଲା, ଦେଇଦେଲି ପାତଲଘଣ୍ଟା ବି। ଶାଗ୍‌ରେ ଆର୍ ପାତଲଘଣ୍ଟାରେ ଯେତେ ନୁନ୍ ଲାଗ୍ବା ମୁଇଁ ସେତେ ଦେଇଦେମି। ଆର୍ କିନି ପାତଲଘଣ୍ଟାକେ ଟିକେ ନି ଢାପଲେ ଏଟା ଭଲ୍ ଭାବେ ସିଝି ନି ପାରେ। ଆର୍ ତାହାକେ ଟିକେ ଢାପି ଦେମି। ମୁଗ୍ ଦାଲ୍ କିନି ହେଇଗଲା ଯେନ୍ତା ଦେଖୁନ୍, ମୁଇଁ ରୋକିଦେଲି। ସେ ପରଝିଥିଲେ ଟିକେ ଆଗରୁ ତ ପରଝା ହେଇଥିଲା ନ, ସେଥିରେ ଦାଇଲ୍‌କେ ଦେଇଦେଲି। ଭଲ୍ ଭାବେ ହେଇଗଲା ବେଲେ ମୁଇଁ ଦେଇଦେଲି ଶାଗ୍‌କେ ଏତ୍କ। ଏଟା ମୁଇଁ ଭଲ୍ ଭାବେ ମିଶେଇଦେମି। ଆରୁ କିନି ଫୋନ୍ ଏତେ ଜୋର୍ ଗରମ ହେଇଯାଉଛେ, ଡର୍ ଲାଗିଯାଉଛେ ଫାଟିଯିବା କେଁ ବୋଲିକରି। ଆର୍ ଟିକେ ଟିକେ ଦେଖେଇ ଦଉଛେଁ, ସାଙ୍ଗେ ସାଙ୍ଗେ ନେଇକି ଫେର୍ ଥୁଇ ଦଉଛେଁ ଥଣ୍ଡାରେ। ଦେଖୁନ୍, ହେଇ ଆଇଲା ଯେନ୍ତା କିନି ଅଧା ହେଇଛେ। ଦେଇଦେମି, ଫେର୍ ସେ ତେତେଲ୍ ପାଏନ୍ ଟିକେ, ତାରପରେ ଭଲ୍ ଭାବେ ଫେର୍ ମିଶେଇ ଦେମି ତାହାକେ। ଦାଏଲ୍ ହେଇଗଲା, ଯେନ୍ତା ପରଝି ଦେଲି। ଆର୍ ଦେଖୁନ୍, ମୁଇଁ ପୁରା ଛୋଟ୍ ଛୋଟ୍ କରି ଆଲୁ କାଟି ଦେଇଛେଁ। ଆର୍ ଇଟାକେ କିନି ଟିକେ ନୁ ସିଝେଇ ଦେମି, ନୁନ୍ ଟିକେ ଆର୍ ହଲ୍ଦି ଟିକେ ଦେଇକରି ପୁରା ଟିକେ ନୁ ସିଝେଇ ଦେମି, ନାଇଁ ହେଲେ ବହୁତ ଇଟା ହେଇଯିବା, ବିଲି ଯିବା। ଟିକେ ନୁ ହଲ୍ଦି ଦେଇଦେମି ସେଥିରେ, ଆର୍ ଫେର୍ ତ ଦେବାକେ ପଡ଼ବା। ନୁନ୍ ବି ଟିକେ ନ ଦେଇଦେମି। ଫ୍ଲେମ୍ରେ ଦେଇଦେମି ଆର୍ ଢାପି ଦେମି। ଦେଖୁନ୍, ସେ ଆଲୁକେ ଏଇଟା ସିଝେଇ ଦେଲି, ନି ବିଲବା ତାଲ୍ ବି ଏନ୍ତା ହେଇଛେ, ଟିକେ ଟାନ୍ ଅଛେ ଯେନ୍ତା କଲେ ବି। ଦେଖୁନ୍, ଦେଇଦେମି ଏଇଟା କଢ଼େଇରେ, ଛାନି ଦେଇଥିଲି ଟିକେ। ଆର୍ ତାରପରେ କିନି ଦେଇଦେମି ମସଲା ଟିକେ, ବାଟଲା ମସଲା। ବାଟଲା ମସଲା ଅଛେ କିନି ଘରେ ବେଲେ ମୁଇଁ ଦେଇ ଦଉଛେଁ ସେଟାକେ। ତାରପରେ ଏଥି ଟିକେ ନ ଦେଇଦେମି ହଲ୍ଦିକେ। ଏଥିରେ ଟିକେ କମ୍ ନୁନ୍ ଦେଇଥିଲି, ବେଲେ ଏଇଟା ଏଥିରେ ବି ଟିକେ ଦେଇଦେମି। ତାରପରେ ଏଥିରେ ଦେଇଦେମି ମିର୍ଚା ଗୁଣ୍ଡ ଟିକେ। ଏଥିରେ କିନି, ଯଦି ପିଠଉ ନି ଥିବା ବେଲେ ମୁଇଁ ଚାଉଲ୍ ଟିକେ ଏଇଟା ଗୁଣ୍ଡ କୁଟିକି ରଖିଥିସି, ସେଥିରେ ଦେଇଦେମି ଏଟାକେ। ଅରୁଆ ଚାଉଲର ଗୁଣ୍ଡ ଏଇଟା। ଟିକେ ଭଲ୍ ଭାବେ ମିଶେଇ ଦେମା। କିନି ଉଇଲ୍ କାଟିଛେଁ, ଦେଇଦେମି। ଆର୍ ଏଇଟାକେ ବି ମିଶେଇ ଦେମି ଭଲ୍ ଭାବେ। ଦେଖୁନ୍, ଭଲ୍ ଭାବେ ମିଶି ଗଲାନ। ମୁଇଁ ଭଲ୍ ଭାବେ ସବୁଆଡ଼େ ତେଲ୍ ଟିକେ ଦେଇଦେମି ଏଟାକେ। ଦେଖୁନ୍, ଏନ୍ତା ଦେଇଦେମି ବେଲେ କେହେନି ନା ଲଟକେ ନିନ, ସିଧା ଘିଟି ଆଏବା। ତାରପରେ ଗରମ ଯେନ୍ତା ହେଇଗଲା କି ନାଇଁ, ଏଟା ଗୁଟେ ଗୁଟେ କରି, ଗୁଟେ ଗୁଟେ କରି ସବୁଆଡ଼େ ଦେଇଦେମି। ଦେଖୁନ୍, ଭଲ୍ ଭାବେ ଗୁଟେ ଗୁଟେ କରି ଦେଇଦେଲି। ଆର୍ ତାର୍ ଉପରେ କିନି ତେଲ୍ ଟିକେ ନ ଦେଇଦେମି। ତାହାକେ ଟିକେ ଢାପିଦେମି। ଦେଖମା, ମଝିଟା ହେଇଯାଇଥିବା ନ କିନି, ବୋଇଲେ ତାହାକେ ଟିକେ ଟିକେ ଉଲ୍ଟେଇ ଦେମା। ଦେଖି, ପୁରା ହେଇଯାଇଥିଲା ନା, ଆର୍ ଟିକେ ଭିତରେ ପୁଡ଼ି ଯାଇଥିବା। ଆଉ ଏଇଟା କିନି ପିସ୍ ପିସ୍ କରି ହେଇଥିବା, ପିଠଉ ଦେଲେ କାନ ଏଇଟା ହେସି। ମୁଇଁ ହେନ୍ତା ପିଠଉ ଦେଇକିରି ଯେନ୍ ବସାସନ୍ ହେନ୍ତା ନି ବସେଇକିନି ମୁଇଁ ସାଧା ଏକା ଗୁଟା ଗୁଟା କରି ବସେଇଦେଲି। ଦେଖୁନ୍, ମୁଇଁ ଗୁଟେ ଗୁଟେ କରିକିନି ସବୁ ଉଲ୍ଟେ ଉଲ୍ଟେ ଦେଲିନ। ଏଟା ଏନ୍ତା ଛଡ଼ା ଛଡ଼ା ହେଇକି ରହେବା ନ, ଜଏଣ୍ଟ ହେଇକି ନି ରହେ। ହେଥିଲାଗି ବଡ଼ ବଡ଼ ପିସ୍ ବି ଉଇଲ୍ କାଟି ଦେଇଛେଁ, ଆର୍ ଆଲୁକେ ବି କମ୍ ସିଝେଇଥିଲି କିନି, ଏଥିରେ ଅଧା ସିଝିଯିବା ବୋଲି। ଆର୍ ଜହ ସିଝି ଯାଇଥିଲେ ଏକର ପିଠଉ ଦେଇକିରି ଭାଜି ଦେଇଥିଲେ ଭଜା ଲେଖେନ୍ ହେଇଥିତା। ମୁଇଁ ଏଇଟା ସାଧା ପୁରା ହିଁ ଏନ୍ତା ଭାଜିଦେମି। ତାହାକେ ଗୁଟେ ଗୁଟେ କରି ଉଲ୍ଟେଇ ଦେଲି, ଆର୍ ତାରପରେ ଫେର୍ ଟିକେ ଢାପିଦେମି। ଦେଖୁନ୍, ପୁରା ବହୁତ ବଢ଼ିଆ ହେଇଛେ, ମସମସା ହେସି ପୁରା ଏନ୍ତା କରି ଯଦି ଭାଜବେ ବେଲେ। ଆର୍ ପିଠଉ ଦେଇକରି ଛୋଟ ଛୋଟ କରି କାଟିଦେବେ ବେଲେ କିନି, କାଁ ହେସି କି ଲଟକି ଲଟକି କରି ରହିଯାଏସି, ହେଥିର୍ଲାଗି ମୁଇଁ ଏଥିରେ ଚାଉଲ୍ ଗୁଣ୍ଡ ଟିକେ ଦେଇଦେମି। ଆର୍ ଘନେ ବସେଇ ଦେଇଛେଁ, ଦେଖୁନ୍, ଗୁଟା ଗୁଟା କରି ଦେଇଦେଇ କରି।